କାଁ ହେଲା, ହେଲେ ବି ମୋର୍ ମନସା ନାଇଁ ନ, ଆର୍ ଆମେ ବାବୁ ରେ, ତାପନେ କାନୁ ଚିହ୍ନି ନି ପାରବା ଯେ ଆମକୁ ନି ନେବାର? ଆମର ଘରକେ ଯାତନି କି ନି? ବାବୁ ରେ, ତାହେଲେ ଆମେ କଥାଟେ ପଚରାମା। ଏନ ବନ ବୀଣା ସୁନା ବରନା, ଏ ମତେ କହ କହ କଥାଟେ। ନାଇଁ କହିଲେ କାଁ ହେବା କାଁ? ସୁତର ପିଲାକେ ଆର୍ ଟିକେ ଟେନସନ କରବା, ନାଇଁ କହିଲେ କାଁ କାଁ ହେବା ବଲବାରଟା। ଟେନସନ କରୁଛେ ନାହେଲେ, ଟେନସନ କରୁଛେ। ହଁ, ମତେ ଟେନସନ କରୁଛେ। ହଁ, ଡେଣା ଦେଖୁଛୁ, ଡେଣା। ବାବୁରେ, ପଚରାମା, ଏନ ବନ ବୀଣା ସୁନା ବରନା, ମତେ କହ କହ କଥାଟେ। ଏନ ବନ ବୀଣା ସୁନା ବରନା, ମତେ କହ କହ କଥାଟେ। ନାରୀ ମତେ ଥିଲା ଗୋ ମୋର୍ ସତୀଟେ ରେ, ମୋର୍ ମହାସତୀଟେ। ନାରୀ ମତେ ଥିଲା ମୋର୍ ସତୀଟେ ରେ ଗୋ, ମହାସତୀଟେ। ଏନ ବନ ବୀଣା ଗୋ ସୁନା ବରନା, ଏନ ବନ ବୀଣା ସୁନା ବରନା, ମତେ କହ କହ କଥାଟେ। ଏନ ବନ ବୀଣା ସୁନା ବରନା, ମତେ କହ କହ କଥାଟେ। ବାବୁରେ, ସେ ସତୀ ନାରୀ ଦିନଟେ କାଁ ବୋଇଲା ଜାନଛ? ନ ମୋର ପତି ଗମନ ନ ପାଗୁ ରାତି, ଏକ ରାତି ହେଉ ସପତ ରାତି। ନ ମୋର ପତି ଗମନ ନ ପାଗୁ ରାତି, ଏକ ରାତି ହେଉ ସପତ ରାତି। ଆଗ କହ କେଉଁ ସତୀରେ ଶାପ୍ୟ ଦେଲାଟି? ଆଗ କହ କେଉଁ ସତୀ ଗୋ ଏ ଶାପ୍ୟ ଦେଲାଟି? ମୁଇଁ ଗୋ, ମୁଇଁ, ମୁଇଁ ଗୋ, ମୁଇଁ। ତମେ ସେ ସତୀ? ଇ ଗୁଟେ ରାତକେ ସାତ ରାତ ତମେ କରିଥିଲ? ଏଁ? ହଁ, ମୁଇଁ କରିଥିଲି। କାଁ ଥିଲା କି? ଉଧଲିଆ ପଲାବା ଲାଗି। ଇ ସତୀ ନାରୀ ମାନେ ପରେ ଉଧଲିଆ ପଲାସନ୍ ଦେ। ସତୀ ନାରୀ ମାନେ ପରେ ଉଧଲିଆ ପଲାସନ୍। ଏକ ପତିବ୍ରତା ଯେନ୍ ନାରୀ, ତାହାକେ କୁହାଯାଏସି ସତୀ ନାରୀ। ଏଟା ତ ମନ୍ ନ ଗୁଟେ ନ ପତି ଉଧଲିଆ ପଲେଇଥିଲି ରେ, ଆମର ଏ ପିଲା ଯେନ୍ ଅଛନ୍। ବାବୁରେ, ଆଗ କହ କେଉଁ ସତୀରେ ଶାପ୍ୟ ଦେଲାଟି? ଆର୍ ସୂର୍ଯ୍ୟ ଡରି ଗଲେ ସତୀର କଥାକେ। ସୂର୍ଯ୍ୟ ଡରି ଗଲେ ସତୀର କଥାକେ, ନ ବନ ବୀଣା ସୁନା ବରନା, ମତେ କହ କହ କଥାଟେ। ନ ବନ ବୀଣା ସୁନା ବରନା, ମତେ କହ କହ କଥାଟେ। ବାବୁରେ, ଆଗୋ ଏଡ଼େ ବଡ଼ ସତୀଟେ ଗୋ କେନ୍ଠାନେ ଥିଲା, ଏକ ରାତିକେ ସାତ ରାତି ବନାଲା। ଏଡ଼େ ବଡ଼ ସତୀଟେ ଗୋ କେନ୍ଠାନେ ଥିଲା, ଏକ ରାତିକେ ସାତ ରାତି ବନାଲା। କି କାରଣ ଥିଲା ରେ କୃତ କଲା ଗୋ, ଏଡ଼େ କୃତ କଲା? କି କାରଣ ଥିଲା ରେ କୃତ କଲା ଗୋ, ଏଡ଼େ କୃତ କଲା? ଏ ଗୀତ ଅଧମ ବିପିନ ଲେଖେ, ଆରେ ଗୀତ ଅଧମ ବିପିନ ଲେଖେ, ନ ବନ ବୀଣା ସୁନା ବରନା, ମତେ କହ କହ କଥାଟେ। ହଇ ଗୋ ନ ବନ ବୀଣା ସୁନା ବରନା, ମତେ କହ କହ କଥାଟେ। ବାବୁରେ, ସେ ସତୀ ନାରୀ କିଏ? ଆର୍ କାଏଁଥି ଲାଗି ଗୁଟେ ରାତକେ ସାତ ରାତ କରିଥିଲା? ଏଡ଼େ ବିଶ୍ୱ ବ୍ରହ୍ମାଣ୍ଡ ସାତ ସାତ ରାତ କେନ୍ତା କରି ବଞ୍ଚିଥିଲେ? ଇ କଥା ଯଦି କହିଦେବେ, ଆମେ ଏଟା ପ୍ରକୃତ ମାଇ ଘର ଘର ବୋଲି ଜାନମା। ହଁ, ସେଟା ଦେଖମା ପଛର କଥା। ନନି ଲୋ, କେନ୍ତା କର୍ମା ରେ ବନି? ହେଥିର୍ ଲାଗି ତ ଚିନ୍ତା ପଶିଛେ। କେତେବେଲେ ଲୋ? ମନେ ଛନେ ହେଲାନ। କେନ୍ତା ଲାଗୁଛେ? ଆଉ ଲକଡାଉନ କଲା ଯାଛେ ରେ ବହୁ। ଆର୍ କେନ୍ତା ଲାଗୁଛେ? ରିମ ରିମିଆ ଝାଲ ବି ଯାଉଛେ। ତାହେଲେ କହିଦେମା ନାଇଁ କାଁ? ସେ ସତୀ ନାରୀ କିଏ? ଆର୍ ଗୁଟେ ରାତି କାଁ ହେଲା ସାତ ରାତି କରିଥିଲେ ଯେ? ହଁ। କହେମା। ଆରେ ବୈତରଣୀ ନଦୀ କୂଳରେ ଜାଣ କଳାବତୀପୁର ଏକ ଏଇ ଗ୍ରାମ। ସେ ଗ୍ରାମେ ନୀଳକଣ୍ଠ ପଦ୍ମାବତୀ ଆର୍ ପୁତ୍ର ଏକ ଜନ୍ମ କଲେ ଜଟତୀ ଯେ ବିଷ୍ଣୁ ଦାସ ତାଙ୍କର ନାମ। ହେଲେ ସେଇ ପଦ୍ମାବତୀ ରାଣୀଙ୍କର ପୁତ୍ର ବିଷ୍ଣୁ ଦାସ, ତାଙ୍କର କେଡ଼େ ବଡ଼ ଭାଗ୍ୟ ଯେ ଆର୍ ଅନସୂୟାଙ୍କୁ ସେ ବିବାହ ହୋଇଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ଭିକ୍ଷା ମାଗି ଯାଏ ଦିନ ଗୋ ଭୁବନ ମୋର, କୁଷ୍ଠ ବ୍ୟାଧି ଥିଲା ଜାଣ ଗୋ। ଦିନେ କେନ୍ତା ହେଲା ତାପରେ ଜାନିଛ? ମା, କେନ୍ତା ହେଲା ନ? ଆର୍ ଦିନେ ଭିକ୍ଷା ମାଗି ଯିବା ବେଳରେ ଲକ୍ଷେଇରା ବେଶ୍ୟାକୁ ଦେଖିଲେ। ହଁ। ଆର୍ ରୂପ ଗୁଣେ ତାର କେଡ଼େ ମୋହିତ। ସତେ। ପତ୍ନୀକୁ ଆସି କହିଲେ ସମସ୍ତ ଯେ ଶୁଣ ଗୋ ଅନସୂୟା ଶୁଣ। ହଁ। ଆର୍ ସେ ଲକ୍ଷେଇରା ବେଶ୍ୟାକୁ ମତେ ଆଣିଦିଅ। ଆର୍ ସେ ଲକ୍ଷେଇରା ବେଶ୍ୟାକୁ ମତେ ଆଣିଦିଅ। ନହେଲେ ତେଜିବି ପ୍ରାଣ ଗୋ ସଜନୀ ମୋର, ନଚଇ ମତେ ଅନ ଗୋ। ନନି ଲୋ, ସେ ବେଶ୍ୟା ନାରୀଙ୍କୁ ଦେଖିକରି ମୁଗ୍ଧ ହେଇଗଲେ। ତାଙ୍କର ପତ୍ନୀକୁ କହିଲେ, ଯାହାକି ଅନୁସୂୟା ସତୀ। ସତେ କେଁ? ତାଙ୍କୁ କହିଲେ, ସେ ବେଶ୍ୟା ନାରୀକେ ଆଣିଦେବୁ ତ ଆଣିଦେ, ନହେଲେ ମୋର ପ୍ରାଣ ଚାଲିଯିବା ଯେତେବେଲେ ବୋଇଲେ, ମୋର ସ୍ୱାମୀଙ୍କର କର୍ତ୍ତବ୍ୟ ମୁଇଁ ନିଭାମି ବୋଲି ଆର୍ ଅନୁସୂୟା ସତୀ ନେଲେ ସେ ବେଶ୍ୟା ନାରୀ ପାଖକେ। ହେଲେ ବେଶ୍ୟା ନାରୀ ଦୁଇଟା ପାତ୍ରରେ ଜଳ ଆଣିଲେ, ଦୁହି ପାତ୍ରର ଜଳ ମଧୁର ଜଳ। ଜାନିଛ? ହେଲେ ଯେନ୍ଟା କି ପବିତ୍ର ଜଳ, ସେଟା ପିଇଲେ ଆତ୍ମା ତୃପ୍ତି ନାଇଁ ହୁଏ। ଆର୍ ଯେନ୍ଟା ପବିତ୍ର ଜଳ ଗୁଟେ ପାତ୍ରରେ ଆତ୍ମା ତୃପ୍ତି ହେବା। ହଁ, ସେ ପବିତ୍ର ଜଳକୁ ଯେତେବେଲେ ବେଶ୍ୟା ନାରୀ ଯେତେବେଲେ ଦେଇଛନ୍, ବାଛି ନେଇଛନ୍ କିଏ? ବିଷ୍ଣୁ ଦାସ। ଯେତେବେଲେ ବାଛି ନେଲେ, ବେଶ୍ୟା ନାରୀ ଜାଣିଗଲେ ଯେ ଅନୁସୂୟା ସତୀ ପ୍ରକୃତ ସତୀ ନାରୀ ବୋଲି। ଆର୍ ସେନୁ ଫିରେଇ ଦେଇଛନ୍। ସେ ବାଟୁ ଆସଲା ବେଲେ ଅନ୍ଧକାର ହେଇଯାଇଛେ, ମାନେ ଅନ୍ଧାର ହେଇଯାଇଛେ। ଆର୍ ଆସଲା ବେଲେ କେନ୍ତା ହେଇଛେ କହିଦେମା ନାଇଁ କାଁ? ଆର୍ ସେ ବାଟେ ଆଗ୍ନିକ ମହର୍ଷି ଦେଖ। ଆର୍ ଚୁଳିରେ ବସି ପାଉଥିଲେ କଷ୍ଟ। ଆର୍ ଦେଖି ନ ପାରି ଅନୁସୟା ସତୀ। ଆର୍ ସେ ଶୁଣି ଖମ୍ବରେ ପଡ଼ିଲା ଝୁଣ୍ଟି ଯେ, ଆର୍ ରୁଷି ହୋଇ କ୍ରୋଧମତୀ। ଯେତେବେଲେ ଆଗ୍ନିକ ମହର୍ଷିଙ୍କର ପାଖେ ଅନୁସୂୟା ସତୀ ଝୁଣ୍ଟେଇ ହେଇ ଦେଇଛନ୍, ଅନୁସୂୟା ସତୀଙ୍କୁ ଶାପ୍ୟ ଦେଲେ ଆଗ୍ନିକ ମହର୍ଷି, ତୋର ସ୍ୱାମୀ ଲାଗି ତୁଇ ଗର୍ବ କରୁଛୁ, ମୁଇଁ ସତୀତ୍ୱ ପଣ ମୋର ଅଛେ, ମୋର ସତୀରେ ଅଛେ ବୋଲି କରି। ଯା, ମୁଇଁ ତୋତେ ଅଭିଶାପ୍ୟ ଦଉଛେ, ରାତି ପାହୁନ ପାହୁନ ତୋର ସ୍ୱାମୀର ଆର୍ ପ୍ରାଣ ନାଇଁ ଥିବା ବୋଇଲି। ନାଇଁ ଲୋ ବନି କହୁଛେ, ଇଆଡ଼େ ଆସ। ଆର୍ ଅନୁସୂୟାଙ୍କୁ ଯେ କ୍ରୋଧେ ଶାପ୍ୟ ଦେଲେ, ଆର୍ ନିଶ୍ଚୟ ତୋର ମରିବ ପତି ପାହିଲେ ରାତି ବିଧବା ହେବୁ ଲୋ ସତୀ। ନିଶ୍ଚୟ ତୋର ମରିବ ପତି ପାହିଲେ ରାତି ବିଧବା ହେବୁ ଲୋ ସତୀ। ନନି ଲୋ, ତାରପରେ ସେନୁ ଶାପ୍ୟ ପାଇଲେ। ନନି ଲୋ, ତାରପରେ କେନ୍ତା ହେଲା ଜାନିଛ? ଆର୍ ସତୀ ଶୁଣିଲା ଭୟଙ୍କର ଶାପ୍ୟ, ବିନା ଦୋଷରେ ସେ ବିହିଲେ ଶାପ୍ୟ। ହେ ଧର୍ମ ଦେବତା, ମୋ ବାକ୍ୟ ଶୁଣ। ଆର୍ ଯେବେ ମୋର ଥିବ ସତୀତ୍ୱ ପଣ ଯେନ ପାଖିବ ଆଜ ରାତି। ମୋର୍ ସ୍ୱାମୀ ଯଦି ସକାଲ ପାହଲେ ମରବେ ବୋଇଲେ କାଁ କରି ସକାଲ ପାହେବା? ମୁଇଁ ଯଦି ସତ୍ୟ ସତୀତ୍ୱ ପଣରେ ଥିମି, ମୁଇଁ ତ ନାଇଁ ଜାନିକରି ଝୁଣ୍ଟେଇ ଦେଇଛେ। ହେ ଧର୍ମ ଦେବତା, 7 ଦିନ 7 ରାତି ପର୍ଯ୍ୟନ୍ତ ଅନ୍ଧାର ହଉ ବୋଇଲି। ସତେ ଲେବନି ଯେତେବେଲେ ସାପ୍ୟ ଦେଲେ ଅନୁସାର ସତୀ, ତାର ପରେ 3 ଦିନ କି 2 ଦିନ ଅନ୍ଧାର ହେଇଥିଲା ନ। ଯେତେବେଲେ ଖାଲି ଅନ୍ଧାର ହେଲା, କେତେବେଲେ ସକାଲ ନାଇଁ ପାହଲା ଗୋ ମାମୁ, ଦିନ ବେଲି ନାଇଁ ହେଲା, ଖାଲି ଅନ୍ଧାର ହେଇ ବସଲା, ଖାଲି ରାତି ହେଲା। ନାଇଁ ଗୋ ମାମୁ, ଯେତେବେଲେ ଦିନ ବେଲ ନାଇଁ ହେଲା କେତେବେଲେ, ତାର ପରେ କେନ୍ତା ହେଲା ଜାନିଛ? ଅସୁର ଗଣ ମାନେ ବାହାରଲେ, କୋହଳ ସୃଷ୍ଟି ହେଲା, ତାର ପରେ ଝିଁ ଝିଁକାର ମେଲା, ତାର ପରେ ବ୍ରହ୍ମା ଆସିଲେ, ଅନୁସୂୟା ସତୀଙ୍କୁ ଆଶୀର୍ବାଦ କଲେ। ଯେତେବେଲେ ଦୁହି ପତି ପତ୍ନୀ ବୈକୁଣ୍ଠରେ ସ୍ଥାନ ପାଇଲେ, ସେଇ ଅନୁସୂୟା ସତୀ ଏବଂ ବିଷ୍ଣୁ ଦାସ, ବିଷ୍ଣୁ ଦାସଙ୍କର କୁଷ୍ଠ ରୋଗ ବି ତାଙ୍କର ଦୂର ହେଇଗଲା। ହଁ, ଛାଡ଼ିଗଲା, ଛାଟ ହେଇଗଲା ବୋଲେ ଛାଡ଼ିଗଲା, ହେଟା ତମର କଥା ବି ସତ୍। ଛାଡ଼ଲା, ତାପରେ ଅନୁସୂୟା ସତୀ ସାପ୍ୟକେ କେନ୍ତା ପ୍ରକାର ଫିରେଇଛନ୍, ତାପରେ ଯାଇ ସକାଲ ପାହିଛେ କହିଦେମା। ଆର୍ ଜଗୁ ସତୀ ମନ୍ତ୍ର ଦେଲେ ଉଚ୍ଚାରି। ଆର୍ ସୂର୍ଯ୍ୟ ଶେଷ ହେଲା ସର୍ବରୀ। ନାହେଲେ ସଂସାର ଭାସି ଯାଇଥିତା। ଆର୍ ଜଗୁ ସତୀ ମନ୍ତ୍ର ଦେଲେ ଉଚ୍ଚାରି, ସୂର୍ଯ୍ୟ ଶେଷ ହେଲା ସର୍ବରୀ। ଆର୍ ଜାଗା ଭିଅଣ କଲେ ବିଧାତା, ଲକ୍ଷ୍ମଣ ସତୀ ବେଳ କଥା। ରାମାୟଣ ବାଣୀ ମା ସତୀ ତ କାହାଣୀ, ମା ସତୀ ତ କାହାଣୀ, ମା ସତୀ ତ କାହାଣୀ। ସେଇ ଲକ୍ଷ୍ମଣଙ୍କୁ ଯେତେବେଲେ ଶକ୍ତିଭେଦ ପଡ଼ିଥିଲା, ହନୁମାନ ଔଷଧ ଆନବ ଯେ ବୋଇଲା ବେଲକେ ଯେତେବେଲେ ନାଇଁ ଚିହ୍ନି ପାରଲେ ସେ ଉଷୋ, ବିଶଲ୍ୟକରଣୀ, ଆର୍ ବି ମୃତ୍ୟୁଞ୍ଜୟ ସରବଣୀ ସେ ଉଷୋ ଯେତେବେଲେ ନେଇଗଲେ, ନାଇଁ ଚିହ୍ନି ପାରଲେ ଯେତେବେଲେ ଗୁଟା ପର୍ବତ ଟେକି ଆନିଥିଲେ। ସେଇ ଟାଇମର କଥା, ଯଦି ହନୁମନ୍ତ ଯୋ ଔଷଧ ନାଇଁ ଆନିଥିଲେ, ଲକ୍ଷ୍ମଣଙ୍କର ପ୍ରାଣ ଯାଇଥିତା। ଆର୍ ଇଆଡ଼େ ଯଦି ସକାଲ ପାହି ଯାଇତା, ସେ ଆଗ୍ନିକ ମହର୍ଷିଙ୍କର ଅଭିଶାପ୍ୟରେ ବିଷ୍ଣୁ ଦାସଙ୍କର ଜୀବନ ଯାଇଥିତା। ହେନ୍ତା କଥା ଲେବନି। ଆର୍ ରାମାୟଣ ବାଣୀ ମୋର ସତୀ ତ କାହାଣୀ, ମା ସତୀ ତ କାହାଣୀ ଗୋ ସତୀ ତ କାହାଣୀ। ଆର୍ ଇଟା ବିପିନ ଲେଖେ କବିତା, କବିତା, କବିତା। ଏ ମୋର୍ ବାପ ତୋର ଗୋ, ଶ୍ୟାମ ଘନ ଗୋ, ମୁଇଁ କହିଦେଲି ନନ୍ଦର ବେଟା। ଏ ମୋର୍ ବାପ ତୋର ଗୋ, ଶ୍ୟାମ ଘନ ଗୋ, ମୁଇଁ କହିଦେଲି ନନ୍ଦର ବେଟା। ନନି ଲୋ, ଇହା ଦେଖଲା ବୋଲେ ଫିରି ଯିବେ ଯ ପଚରେ ଗାଁ ବଜ। ହେଲା କି ନାଇଁ ଗୋ ବା? ଏ ବାପ, ହେଲା କି ନାଇଁ ଗୋ? ପରେ ଫିରି ଯାଅ ନେ। କାଁ ଅଛି? ଏ ନନି, ଗୁଟେ ପଚରାଲା କହେଲେ, ଯୁଡ଼େ ବି କହେଲେ, ଜାନିଛ କି ନି? ହେତା କର, ଉଷୋ ଇହାଦେ ଦେମା, ଜାନିଛ କି ନି? ପଲାବାର ଉଷୋ। ନାଇଁ, ସେ ପଲାବେ ଯେନ୍ତା କରି ହେନ୍ତା କଥାଟେ ପଚରାମା। ହଁ, କାଣା ପଚରାମା ଜାନିଛ? ଆର୍ କାହୁଁ ଆଏବେ କୁଞ୍ଜ ବିହାରୀ ମା। କାଲି ଆମେ ସିଲେଇ ରହିଛୁ। ଆର୍ କାହୁଁ ଆଏବେ କୁଞ୍ଜ ବିହାରୀ ମା। ଫଟା ସାର୍ଟ ପିନ୍ଧି କରି। ପଛପଟେ ଭାରି। ନନି ଲୋ, ଏ ନନି, ଆର୍ କାହୁଁ ଆଏବେ କୁଞ୍ଜ ବିହାରୀ ମା, ଭାବ ବିନୋଦିଆ ହରି। କାହୁଁ ଆଏବେ କୁଞ୍ଜ ବିହାରୀ ମା, ଭାବ ବିନୋଦିଆ ହରି। ଆର୍ ତାକର ବାହାଦୁରୀ କାମ ସରି ଗୋ ବାବା ବିନତିଆ ହରି। ତାକର ବାହାଦୁରୀ ମୁଡ଼େ ଗଲେ ପଡ଼ି, ମୋର ମୁଡ଼େ ଗଲେ ପଡ଼ି, ମୋର ମୁଡ଼େ ଗଲେ ପଡ଼ି। ମୁଇଁ ତ ନାରୀ ଜନ୍ମ ଘାତି ପାରି ମା ବାବା ବିନତିଆ ହରି। କାବୁ ଆଏ କୁଞ୍ଜ ବିହାରୀ ମା ବାବା ବିନତିଆ ହରି। ନନି ଲୋ, ଇହାଦେ ପଚରାମା। ଯଦି ଇଟା କୃଷ୍ଣଚନ୍ଦ୍ର ଭଗବାନ, ସେଇ ମୋହନ ମୁରାରୀ ବଂଶୀଧାରୀ କୁଞ୍ଜ ବିହାରୀ, ସେଇ କୁଞ୍ଜ ନିର୍ମାଣ କଥାରେ ପଚରାମା, କେନ୍ତା କହେବେ ଯେ ଦେଖମା। ନାଇଁ କାଁ, ମୁରଲୀ ବୁଢ଼ା, ନାଇଁ ସେ। ଆର୍ ଯଦି ତମେ କୁଞ୍ଜ ବିହାରୀ ଗୋ, ଆର୍ କହ କୁଞ୍ଜ ଘର ତିଆରି ଗୋ, କହ କୁଞ୍ଜ ଘର ତିଆରି। ଯଦି ତମେ କୁଞ୍ଜ ବିହାରୀ ମା, ଆର୍ କହ କୁଞ୍ଜ ଘର ତିଆରି ଗୋ, କହ କୁଞ୍ଜ ଘର ତିଆରି। ନନି ଲୋ, ସେ ଅନଳ କୁଞ୍ଜ ଯେତେବେଲେ ନିର୍ମାଣ ହେଇଥିଲା, ଆର୍ କେତେ ଦୀର୍ଘ ପ୍ରସ୍ଥ ବା ସେ କୁଞ୍ଜର ସ୍ଥଳୀ, ତାର ଲମ୍ବା କେତେ ଥିଲା ସେ କୁଞ୍ଜର, ତାର ଚଉଡ଼ା କେତେ ଥିଲା, କହେବେ ନାଇଁ କାଁ? ଆର୍ ତହିଁ କିଏ ଗେଲେ ଚମ୍ପା ଝରି ଗୋ, ବାବା ବିନତିଆ ହରି। କାହୁଁ ଗାଏବେ କୁଞ୍ଜ ବିହାରୀ ମା, ବାବା ବିନତିଆ ହରି। ତାରପରେ ଲୋ ବନି, ଆର୍ ଗୁଟେ କଥା କାଣା ଜାନିଛ, ସମିଆ ଗଲାନ, ହେନ୍ତା ହିସାବରେ କଥାବାର୍ତ୍ତା କର୍ମା ବାବୁ ଘରନେ। ଆର୍ କେ ହେଲେ ତାରୁଗା ବତା ଗୋ, ଆର୍ କହେଲେ ଟିକେ ବନେ ଲାଗେତା ଗୋ, ଶୁନଲେ ଟିକେ ହାୟ ଲାଗେତା। କେ ହେଲେ ତାରୁଗା ବତା ମା। କହେଲେ ଟିକେ ବନେ ଲାଗେତା ମା, ଶୁନଲେ ଟିକେ ହାୟ ଲାଗେତା। କେ ଗେଲେ ପେଟି ମୁଡ଼େ ଗେତା ପିଟି, ମୋର ମୁଡ଼େ ଗେତା ପିଟି, ମୋର ମୁଡ଼େ ଗେତା ପିଟି। ହେଲେ ସେଇ ଭଗବାନ ସ୍ୱରୂପ ପାଟି ଯଦି ଟିକେ ପିଟି ହେତେ ବୋଇଲେ ଲୋ ବନି, ଆର୍ ମୂର୍ଖ ବିପିନ ବୋଇଲେ ଜାତି ତ ଯିବା, ବାବା ବିନତିଆ ହରି। କାକୁ ଗାଏବେ କୁଞ୍ଜ ବିହାରୀ ମା, ବାବା ବିନତିଆ ହରି। ନନି ଲୋ, ଇହାଦେ ଦେଖମା, ଫିରି ଯିବେ କି ନାଇଁ ଯେ? ଆଗୋ ବାବୁ, ମୋର ବହୁତ ଜୋର କଥା ପଚରାଲେ, କଥା। କେନ୍ କଥା ପଚରାଲେ, ତମେ ପରେ ଜାନିଛ? କହିଦିଅ ତମେ। କାଣା ପଚରାଲେ ଜାନିଛ? ଘରଟେ ବନାଲେ, ଜାଗା ଜାନିକରି ଯେନ୍ତା ବନାସନ୍, ଆଜ୍ଞା ମାନେ ବି ସମସ୍ତେ ଶୁନୁଛନ୍। ଜାଗା ବାଛିକରି। ଜାଗା ଜାନିକରି ବନାସନ୍, ଯେନ୍ତା ଖଡ଼ି ପାନି ସୁଝେଇ କରି। ନିହିର ତାର ଛାତ ଉପରେ ତକ ଆର୍ ବି କାଣା କାଣା ହେନ୍ତା ହେସି। ହେଲେ ସେଇ ରାଧା କୃଷ୍ଣଙ୍କର ଅନଳ କୁଞ୍ଜ ଯେତେବେଲେ ନିର୍ମାଣ ହେଇଥିଲା, ସେଟା କେନ୍ ଜାଗାରେ ହେଇଥିଲା? ସେ ନିହି ଯେନ୍ ଖୋଲା ହେଇଥିଲା, ନିହି କିଏ ହେଇଥିଲେ, ଇଟା କିଏ ହେଇଥିଲା, ସେନର ପଥର କିଏ ହେଇଥିଲେ, ବାଟ କେତେଟା ଥିଲା, କବାଟ କେତେଟା ଲାଗିଥିଲା, ଉପରେ କାଣା ଛାଉଣି ହେଇଥିଲା, କୁଞ୍ଜର ବେଢ଼ା କିଏ ହେଇଥିଲେ, ପିଣ୍ଢା କେତେଟା ପଡ଼ିଥିଲା, ପାଉଁଜ କେତେଟା ପଡ଼ିଥିଲା, କେନ୍ ଚାବିରେ ଖୋଲୁଥିଲା, ଇଟା ମାନେ କହେବେ। ସେ ଜାଗା ନାଁ କାଣା ବି ଯେ କହେବେ ଯ। ହେ ବାବୁ ଗୋ, ଆର୍ ଲାଟ୍ରିନ୍ ବାଥରୁମ ବି କେତେଟା ଥିଲା ଯେ କହେବ। ବୁଝିଲ? ନାଇଁ ଥାଇ ଗୋ, ଭଗବାନ ତ ଖାଉ ନାଇଁ ଥାଇ କେତେବେଲେ ଯିବେ। ତାର ଥର ଚମ୍ପା କିଏ କିଏ ହେଇଥିଲେ, ସେ ପାଟି ଚଙ୍ଖା କିଏ କିଏ ହେଇଥିଲେ, ରୁଆ ବତା କିଏ କିଏ ହେଇଥିଲେ, ହେଟା ବି କହ। ଏ ବିଲା ବନ୍ଧ ବହୁତ ଦୁରିଆ, ଜଙ୍ଗଲ ଭିତରେ ଅଛେ। ବାବୁ, କହି ପାରଲେ, ଏତ୍କି ତା କହି ପାରଲେ। ହଁ, ତାର ଉରା ପାଟି କିଏ କିଏ ହେଇଥିଲେ? ସେନେ କିଏ ଘୁରୁଥିଲା ଚାରିପଟେ? ଏଟା ବି କହ। ଏଟା କହି କେନ୍ ପାରମି ଆରୁ? ଏତ୍କିଟେ ଅଛେ ଆର୍ କହି ପାରମି କାଁ? ସେ କୁଞ୍ଜର ବେଢ଼ା ମାନେ କିଏ କିଏ ହେଇଥିଲେ ହେଟା ବି କହିବ। ଦୁଇ ତିନିଟା ହେଲେ ଗୋଟେ ଅଲଗା କଥା। ଇହାଦେ ନାଇଁ ଲାଗବା, କେନ୍ତା? ଏ ବିଲା, ଆ, ଆ। ଆଗରୁ କେନ୍ତା ଦବତୁର ଦେଖାଉଥିଲ? ଶୁନ ତ, ଯଦି ଇ କଥା କହିଦେଲେ କବାଟଟା ଖୁଲିବେ କା, ପୁରା କ୍ଲିୟର ହେସି, ପଚରି କରି ଆବୁ ଯା। ଏ ବହୁ, ଖୁଲି ଦେମି ଗା। କାଁ ବଏଲୁ? କହି ପାରବୁ କି ମତେ ଆଗ କ୍ଲିୟର? କହି ପାରବୁ କି ନି ବୋଲଛୁ? ଖାଲି ମୋର ଆଘେ ଥା ପିଲା, ଯାହା ମାର ଖାଇବୁ ସବୁ ତୋତେ ବାଜବା, ମୁଇଁ ସବୁ କହିଦେମି। ବାବୁରେ, ତାହେଲେ କହେମା ବୋ, କାଇଁ ଚିନ୍ତା କରୁଛୁ? ହଁ, ହଁ। ବାବୁରେ, ଆଗ ଶ୍ରୀକୃଷ୍ଣ ବଳନ୍ତି ଗୋ ନାରୀ ରତନ ଶୁଣ ଶସ୍ତ୍ର ତଲଗ କୁଞ୍ଜ ନିର୍ମାଣ। ଆଗ ଶ୍ରୀକୃଷ୍ଣ ବଳନ୍ତି ଗୋ ନାରୀ ରତନ ଶୁଣ ଶସ୍ତ୍ର ଦଲ କୁଞ୍ଜ ନିର୍ମାଣ। ଆଗ ଅନାମିକା ଭୂମି ଖଣ୍ଡିଏ ଥିଲା, ଆଗ ପରମ ଈଶ୍ୱର ନିସଞ୍ଚରିଲା ଗୋ କର୍ମ ନାମେ ଇଟା ତହିଁ। ଆଗ ଜ୍ୟୋତି ରୂପ କଳା ଗୋ ଏ ତିନି ରୂପକୁ, ସଜନୀ ରେ ସଖୀ ଯତନେ ଲଗାନୁ ତାକୁ। ବାବୁରେ, ସେ କୁଞ୍ଜ କେତେ ଓସାର ଥିଲା, କେତେ ଲମ୍ବା ଥିଲା? ତାର ଉଚ୍ଚତା କେତେ ବୋଲୁଥିଲେ? ଆଗ କୁଞ୍ଜସ୍ଥଳୀ 8 ଯୋଜନ ଓସାର, ଉଚ୍ଚଟି 18 ଯୋଜନ ତାର। ଉଦୟ ଅସ୍ତ ତହିଁ ମେରୁ ତୁଳିଆ। ଆଗ ସତ୍ୟ ତ୍ରେତୟା ଉତ୍ତର ଫରୁଆ, ଆଗ ଦ୍ୱାପର କଲିଟି ଜାଣ। ଆଗ ଦକ୍ଷିଣରେ ବାବୁ, ମେଛା ନି ମୋର, ପହଲା ହିସାବ କରବ। ଗନୁଥ ଖାତା ଧରିକରି ବଲ। ଆଗ ନିନି, ହିସାବ କରୁଥା, ନାହେଲେ ଗନୁଥା। ହଁ। ନେଲେ ଇ କାନେ ଶୁନଲେ ଇ କାନେ ଭୁର କରି ଗଲେ ଦିଅବ। ବାବୁରେ, ଆଗ କୁଞ୍ଜସ୍ଥଳୀ 8 ଯୋଜନ ଓସାର, ଉଚ୍ଚଟି 18 ଯୋଜନ ତାର। ଉଦୟ ଅସ୍ତ ତହିଁ ମେରୁ ତୁଳିଆ। ଆଗ ସତ୍ୟ ତ୍ରେତୟା ଉତ୍ତର ଫରୁଆ, ଆଗ ଦ୍ୱାପର କଲିଟି ଜାଣ। ଆଗ ଦକ୍ଷିଣରେ ଖମା ଗ ପ୍ରାଣ ଧନ, ସଜନୀରେ ସଖୀର ପୋତା ହୋଇଅଛି ପୁଣ। ଆଗ ଷଡ଼ମୁଖୀ ବ୍ରହ୍ମା ଗ ମାନ ବସିଛି, ଅଷ୍ଟମୁଖୀ ବ୍ରହ୍ମା ଉରା ପଡ଼ିଛି, ଦଶମୁଖୀ ବ୍ରହ୍ମା ହୋଇଛି ପାଟି। ଆଗ ଶତମୁଖୀ ବ୍ରହ୍ମା ସ୍ତମ୍ଭ ଚୌକି ଗ, ଚାରି କବି ବଜ୍ର କଣ୍ଟା। ଆଗ ଚାରି ପଣ୍ଡିତଟି ଗୋ ହୋଇ ପାଣି ପାଟି। ସଜନୀରେ, ସଜନୀରେ। ସଖୀରେ ସ୍ୱର୍ଗ ଯେତେ ଝରି ଝମ୍ପା। ବାବୁରେ, ଶୁଣୁଥିବ। ଆଗ ସହସ୍ରମୁଖୀ ବ୍ରହ୍ମା ଗୋ ଚୌକାରମ୍ଭ, 64 ଋଷି କୁଞ୍ଜର ଖମ୍ବ। ଚାରି ଧାମ ତହିଁ କୁଞ୍ଜର କାନ୍ଥ, ଚାରି ନାମ ସତେ ଦିଶେ ପ୍ରଘଟ ଗୋ ପିଣ୍ଡା କୋଠାମାନ ଶୁଣ। ଆଗ ନାଗାନ୍ତି ଯୁଗାନ୍ତି ଗୋ ସିଦ୍ଧାନ୍ତି ବେଦାନ୍ତି, ସଜନୀରେ ଦୁଇ ପାବଛ ଅଟଇ ପୁଣ। ଆଗ 33 କୋଟି ଦେବତା ଗୋ ରୁଆ ଅବତାର, ଜପ ତପ ହୋଇଛନ୍ତି ଅନାବତା। ବେଦାନ୍ତି ହେ ପାଟ ପଳି ସୂତା, ଆଗ ଦ୍ୱାଦଶ କମ ପଟାଇଛି ଲତା ଗୋ, ଛଡ଼ ବ୍ରହ୍ମ ବାସି ତହିଁ। ଆଗ ଘଟିଛନ୍ତି ସେବାକ କେଉଁ ଉପମା ଦେବା, ସଜନୀରେ। ଧର ଗୋ ସନ୍ଦେହ ଗଲା କି ନାହିଁ? ବାବୁରେ, ଆଗୋ ଅନଳ କଞ୍ଜରୀ ହୋଇ ପ୍ରହରୀ ଶବ୍ଦ ଭ୍ୟଟି ତହିଁ ଦ୍ୱାରୀ। କହନ୍ତା ବହନ୍ତା ଯେ ଦ୍ୱାରପାଳ ମହାନିତ୍ୟ କୁଜା ସହସ୍ର ଦଳ ଗୋ ବେଦ କଳପ ଆଭରଣୀ। ଆଗୋ ମେଦିନୀ ମେଢ଼ାକୁ ଗୋ ଛଣ ବିଡ଼ା କରି। ସଜନୀ ଗୋ, ଆମ୍ଭେ କୁଞ୍ଜ କରିଲୁ ଛାଉଣି। ବାବୁରେ, ସେ କୁଞ୍ଜରେ କେତେଟା ବାଟ୍ ଥିଲା, କେତେଟା କବାଟ ଲାଗିଥିଲା, କେତେଟା ଚାବି ଟାକି, ନାଇଁ କି ନି? ଆଗୋ 16 କଳାରେ ମନ୍ଦିରର ବାଟ, 16 ପ୍ରକାର ଲାଗିଛି କବାଟ, 16 କ୍ଷୀରର ଗଲି କିଲଣି, ଆଗୋ କିଲଣି ଖଞ୍ଜା ପଡ଼ିଛି ଜାଉଁଲି ଗୋ କୁଞ୍ଚି ବିରାଟି ପବନ। ଆଗୋ ହରେ କୃଷ୍ଣ ରାମ ଗୋ ପଟା ଅଛି ରହି, ସଜନୀ ଗୋ, ଆର୍ ଚକି ହୋଇ ଭାଗବତ ନାମ। ଆଗୋ ମହାନିତ୍ୟ କୁଞ୍ଜ ଗୋ ସହସ୍ର ପାଖୁଡ଼ା ଯମ ହୋଇଅଛି ସେ କୁଞ୍ଜର ବେଢ଼ା। ସେ କୁଞ୍ଜରେ ଯମ, ତାର ମାନେ ସେ ବାଉଣ୍ଡ୍ରି ଯେନ୍ ଦେସନ୍। ବେଢ଼ା ଦଉଥିଲା ବୋଲେ, ଯେନ୍ କିନ୍ଦରୁଥିଲା ବୋଲେ କି? ଛେକିଛ। ଇଟା ଏନ୍ତାଟା ତାର ମାନେ ଯମ ହେଇଥିଲେ। ସେ କୁଞ୍ଜ ନିର୍ମାଣକେ ଯେତେଲେ କୁଞ୍ଜକେ ଛେକି ସବୁ ହେଇଥିଲେ। ବୁଝିପାରିଲ? ଆଗୋ ମହାନିତ୍ୟ କୁଞ୍ଜ ଗୋ ସହସ୍ର ପାଖୁଡ଼ା ଗୋ ଯମ ହୋଇଛି କୁଞ୍ଜର ବେଢ଼ା। ଏହି କଥା ଯେବେ ବିଶ୍ୱାସ ନାହିଁ, ବ୍ରହ୍ମ ନିରୂପଣ ଦେଖିବ ଯାଇ ଗୋ ପୃଷ୍ଠା 72 ଫେଡ଼ିତ। ଆଗୋ ଭୀମ ଭୟ କୃତକ ବଜରଙ୍ଗୀର ସୁତ। ସଜନୀରେ ଇଟା ବିପିନ କରେ କବିତ। ମାଖନ ମୁଡ଼ିଆ, ହେଲା କା ପଚରା? କାଣା ଗୋ? ମାମୁ ଗୋ, ଗୁଟେ କଥା କହେମି, ଆସ, ପାଖିଆ ଟିକେ ଆସ। ଯେ ତମେ ତ ଜାନୁଛ, ହା ପିଲା ଭାଲ ସୁରୁଟେ ଅଛ, ନାଇଁ ଜାନବା। ତୁମେ ବୁଢ଼ା ମନୁଷଟେ। ହଁ କି ନାଇଁ? ନାତି ନାତନ ଦେଖିନି ନ ରେ ମା। ଯେ ମୋର ମୁନଷ ଘରେ ନାଇଁ ନ, ଆର୍ କେନ୍ତା କରି ଢୁକାମୁ ଘର ଭିତରକେ, କାଁ ବୋଲବେ ଜାନିଛ ଲୁକେ? କାଁ ବୋଲବେ? ମା ଗୋ, ତାର ମୁନଷ ଘରେ ନାଇଁ ନ, ଆର୍ କେନ୍ କେନ୍ ନର ପିଲାମାନକୁ ଘରକେ ଢୁକଉଛନ୍, ତୁଇ ବହୁତ ବୋଲବେ, ଆର୍ ଫିରିବେ କହିଦେବ ଯାଅ। ଯେ ଗୁଟେ କାମ ନାଇଁ କହିପାର। କାଣା ଗୋ? ହେଟା ଆମର ନେନି ଲାଗି ପିଲା ଆଇଥିଲା ଦେଖି ବୋଲି। ନାଇଁ ହେଇପାରେ, ଯ କହିଦେବ ଯ, ଫିରିଯିବେ ଯ। ବାବୁରେ, ଆମେ ଇହାଦେ କଥାଟା ପଚରାଲେ ଛାଡ଼ମା। ହଁ, ହଁ। କଥାଟା କଲା ଦାସ ହସି ଗୋ ମଦାଲସି। ବାବୁରେ, ଏ କଥାଟା କଲା ଦାସ ହସି ଗୋ ମଦାଲସି। ଏ ତୁମେ ମୋର, ତୁମେ ମୋର ଜୀବନ ଠାନୁ ବେଶୀ। ଓ ଗୋ ଧନ, ତୁମେ ମୋର ଜୀବନ ଠାନୁ ବେଶୀ। ସର୍ଟକଟ କରି ପଚରାମା। ଆଗୋ ମା ମୋର ଯଶୋଦା ଗୋ, ମୋର ମାମୁ ଚନ୍ଦ୍ରସେନା। ଆରେ ମୋର ମାମୁକେ ବିହା ହେଲ ବୋଲି ମାଇ ବଲସି ସିନା। ମାଇକେ ମାଇ ନା ବୋଲେ କାଣା ବହୁ ବୋଲତ ଭାଲ। ବହୁ କା ବୋଲବି? ଆରେ ଭକ୍ତ, ମୋର ଯଦି ମାମୁକେ ବିହା ହେଲେ ଯେ ମାଇ ବଇନି, ଯଦି ମୋର ବଲରାମ ଦାଦାକେ ବିହା ହେଇଥିତେ, ବହୁ ନି ବୋଲଥିତା କାଁ, କାକି ବୋଲଥିତା କାଁ? ବାବୁରେ, ସଖା, ଆଗୋ ମା ମୋର ଯଶୋଦା ଗୋ, ମାମୁ ଚନ୍ଦ୍ରସେନା। ମୋର ମାମୁକେ ବିହା ହେଲ ବୋଲି ମାଇ ବଲସି ସିନା। ହେଲେ ରାଧା କୃଷ୍ଣ ତ ସମସ୍ତେ ଜାନିଛ ମାଇ ଭଞ୍ଜା ବୋଲିକରି, ବିଶ୍ୱ ବ୍ରହ୍ମାଣ୍ଡ ସାରା ଜାନିଛ। ଏ ମୋର ବହେନ ହେଲ କେନ୍ତା କରି? ଆମେ ମାଇ ଭଞ୍ଜା କେନ୍ତା କରି ଭାଇ ବହେନ ହେନା? ବାବୁରେ। ତୁଇ ମତେ ଦିଅର ବୋଲବୁ ଯେ। ବାବୁରେ, ଏ ମୋର ବହେନ କେନ୍ତା କରି, ଏ ମତେ କହ ହସି ହସି ଗୋ ମୋର ମଦାଲସି। ଏ ମୋର ବହେନ କେନ୍ତା କରି, ଏ ମତେ କହ ହସି ହସି ଗୋ ମୋର ମଦାଲସି। ଏ ତୁମେ ମୋର, ତୁମେ ମୋର ଜୀବନ ଠାନୁ ବେଶୀ। ଏ ଗୋ ମାଇ, ତୁମେ ମୋର ଜୀବନ ଠାନୁ ବେଶୀ। ବାବୁରେ, ଆଗ ତମେ ଆର୍ ମୁଇଁ କଦିନେ ବିହା ହେଇଥିନା, ଆର୍ କହତିନେ କେନ୍ତା କରି ଫେନ୍ ଭାଇ ବହେନ ହେନା? କଲେଜ ଗଲା ବେଲେ ହେଇଥିଲ ଯେ। ରାଧା କୃଷ୍ଣ ଦମାଇ ଭଞ୍ଜା କେନ୍ତା କରି ଭାଇ ବହେନ ହେଲେ? ରାଧା କୃଷ୍ଣ ଦିନଟେ ବାଲ୍ୟ କାଳରେ ବିବାହ ହେଇଥିଲେ। ତ କେନ୍ତା କରି ଫେନ୍ ଭାଇ ବହେନ ହେଲେ? ବାଲ୍ୟ କାଲେ ଫେର୍ ହେଇଥିଲେ, ଆର୍ କେନ୍ତା କରି ଫେର୍ କଲେଜ ଗଲା ବେଲେ ହୁଆ ହୁଇ ହେଇଦେଲା। ବାବୁରେ, ସଖା, କାଁ ହେଇଛେ ଜାନିଛ? ଆଗ ତମେ ଆର୍ ମୁଇଁ ଦିନେ ବିହା ହେଇଥିନା। କୁହଥିନେ କେନ୍ତା କରି ଫେନ୍ ଭାଇ ବହେନ ହେନା? ତମେ ଆର୍ ମୁଇଁ ଦିନେ ବିହା ହେଇଥିନା। କୁହଥିନେ କେନ୍ତା କରି ଫେନ୍ ଭାଇ ବହେନ ହେନା? ଏ ବଦ୍ରେ ବଦ୍ରେ କହେବ ମତେ, ସୁଦ୍ରେ ସୁଦ୍ରେ କହେବ ମତେ, ବଦ୍ରେ ବଦ୍ରେ କହେବ ମତେ, ସୁଦ୍ରେ ସୁଦ୍ରେ କହେବ ମତେ। ବିପିନ ଲେଖା ଭେଦି ଯାସି, ବିପିନ ଲେଖା ଭେଦି ଯାସି ଗୋ ମଦାଲସି। ଏ ତୁମେ ମୋର, ତୁମେ ମୋର ଜୀବନ ଠାନୁ ବେଶୀ। ଏ ଗୋ ମାଇ, ତୁମେ ମୋର ଜୀବନ ଠାନୁ ବେଶୀ। ବାବୁରେ, ରାଧା କୃଷ୍ଣ ଦମାଇ ଭଞ୍ଜା କେନ୍ତା କରି ଭାଇ ବହେନ ହେଲେ? ରାଧା କୃଷ୍ଣ ତ ତିନି ପୁରୁଷ, ଫେନ୍ କେନ୍ତା କରି ଭାଇ ବହେନ ହେଲେ? ତାହେଲେ ଏଟା କହାର କବାଟଟା ଖୋଲବ? ଇଟା କହି କରି ଫେର୍ ଖୁଲିମୁ। ବଡ଼ା ଚାଲାକ ଅଛ ଗୋ ଦୁହି ଜଣ। କହି ତ କହିଦେମୁ ଆର୍ ଫେର୍ ଘା ଖୁଲିଦେମୁ। ନାଇଁ ହେଇପାରେ, ତାହେଲେ କହି ଦଉଛେ ନନୀ ଲୋ। ରାଧା କୃଷ୍ଣ ସମସ୍ତେ ତ ଜାନିଛନ୍ ଯେ ମାନ୍ୟରେ ମାଇ ଭଣଜା। ହେଲେ ଭାଇ ବହେନ କେନ୍ତା କରି ହେଲେ? ଯଦି ବି ଭାଇ ବହେନ ହେଲେ, ବାଲ୍ୟ କାଳରେ ସେମାନେ ବିବାହ ହେଇଥିଲେ, ସ୍ୱାମୀ ସ୍ତ୍ରୀ ହେଲେ। ସତେ କେଁ? ଫେର୍ ତାପରେ କେନ୍ତା କରି ଭାଇ ବହେନ ହେଲେ କହିଦେମା। ହଁ, ହଁ। ନାଇଁ କାଁ? ହଇଲୋ। ଆଗ ନନ୍ଦ ସୁତ ନଟନାଗର, ଆରେ ନଟନାଗର ଗୋ ନଟନାଗର। ଆର୍ ତମେ ଶୁଣିଛ, ଶୁଣିଛ ତମର ଉତ୍ତର, ନନ୍ଦ ସୁତ ନଟନାଗର ଗୋ ଶ୍ୟାମ ବନ୍ଧୁ ମୁରଲୀଧର। କହେମା ନା ଲୋ ନନୀ। ଆର୍ ନନ୍ଦ ସୁତ ନଟନାଗର। ନନ୍ଦ ସୁତ ନଟନାଗର, ନଟନାଗର ଗୋ ନଟନାଗର। ନନ୍ଦ ସୁତ ନଟନାଗର, ନଟନାଗର ଗୋ ନଟନାଗର। ଏ ତୁମେ ଶୁଣିଯା, ଶୁଣିଯା ତମର ଉତ୍ତର, ନନ୍ଦ ସୁତ ନଟନାଗର ଗୋ ଶ୍ୟାମ ସୁନ୍ଦର, ଶ୍ୟାମ ସୁନ୍ଦର। ଆର୍ ତୁମେ ଶୁଣିଯା, ଶୁଣିଯା ତମର ଉତ୍ତର, ନନ୍ଦ ସୁତ ନଟନାଗର ଗୋ ଶ୍ୟାମ ବନ୍ଧୁ ମୁରଲୀଧର। ଇଟା କେନ୍ ସମୟର କଥା ରେ ବାବୁ ଘରେ ପଚରିଛନ୍ ଜାନିଛ ଲୋ ବନି? ମା, କେନ୍ ସମୟର କଥା ରେ? ଆର୍ ସୃଷ୍ଟି ଶୂନ୍ୟମୟ ବେଳେ ଆଦି ଅନାଦି ଯେ ଥିଲେ ଗୋ, ଆଦି ଅନାଦି ଯେ ଥିଲେ। ସୃଷ୍ଟି ଶୂନ୍ୟମୟ ବେଳେ ଆଦି ଅନାଦି ଯେ ଥିଲେ ଗୋ, ଆଦି ଅନାଦି ଯେ ଥିଲେ। ସେଇ ଆଦି ମାତା ସୃଷ୍ଟିର କାରିଣୀ, ସେଇ ଆଦି ମାତା ସୃଷ୍ଟିର କାରିଣୀ। ସେହି ମା ଆଦି ମାତା ଯେତେବେଳେ ସୃଷ୍ଟି ଶୂନ୍ୟମୟ ହେଇଥିଲା, ଆଦି ଏବଂ ଅନାଦି ଥିଲେ, ହେଲେ ସେହି ଟାଇମରେ ଆର୍ ସେ ତ ଯୋଗମାୟା ନାମେ ଗେଲେ ପ୍ରଚାର। ନନ୍ଦ ସୁତ ନଟନାଗର ଗୋ ଶ୍ୟାମ ବନ୍ଧୁ ମୁରଲୀଧର। ତାରପରେ ଲୋ ବନି, ସେଇ ମା ଯୋଗମାୟା ଯୋଗ କଲେ। ତାରପରେ ସେଇ ଅନାଦିଙ୍କର ବ୍ରହ୍ମବିନ୍ଦୁ ଯେନ୍ ଖସି ଆସଲା, ସୃଷ୍ଟି ପ୍ରହର ହେଇଗଲା। ହଁ ଲୋ ନନୀ, ଯେତେବେଲେ ଥରହର ବି ହେଇଗଲା, ସେଇ ବ୍ରହ୍ମବିନ୍ଦୁ ଆସଲା ଆର୍ କେନେ ଆସିକରି ପଡଲା ଜାନିଛ? ଆର୍ ସେହି ବ୍ରହ୍ମବିନ୍ଦୁ ଆସି ଆଦି ହସ୍ତେ ପଡ଼ିଲା ଖସି ଗୋ, ଆଦି ହସ୍ତେ ପଡ଼ିଲା ଖସି। ସେହି ବ୍ରହ୍ମବିନ୍ଦୁ ଆସି ଆଦି ହସ୍ତେ ପଡ଼ିଲା ଖସି ଗୋ, ଆଦି ହସ୍ତେ ପଡ଼ିଲା ଖସି। ମାମୁ ଗୋ, ସେଇ ବ୍ରହ୍ମବିନ୍ଦୁକୁ ମା ଆଦି ମାତା କେନ୍ତା କଲେ ଜାନିଛ? ସେଇ ଅନାଦିଙ୍କର ବ୍ରହ୍ମବିନ୍ଦୁ ଯେତେବେଲେ ଆସିକରି ହସ୍ତରେ ଖସି ପଡ଼ିଥିଲେ ବନି, ଆର୍ ବେନି କରେ ଧରି ଗର୍ଭକୁ କ୍ଷେପନ୍ତେ। ସେଇ ଅନାଦିଙ୍କର ବ୍ରହ୍ମବିନ୍ଦୁକୁ ଯେତେବେଲେ ଆଦିମାତା ଭକ୍ଷଣ କଲେ କିମ୍ବା ପାନ କରିଦେଇଛନ୍, ସେମାନେ ଗର୍ଭବତୀ ହେଲେ। ସେନୁ ତାପରେ ସନ୍ତାନ ଜନ୍ମ ହେଇଛନ୍ ଦୁଇଟା, ଗୋଟିଏ ପୁଅ କିମ୍ବା ଗୋଟିଏ ଝିଅ। କିଏ କିଏ କହିଦେମା। ଆର୍ ସେହି ରାଧା କୃଷ୍ଣ ବେନି ମାନ୍ୟରେ ଭାଇ ଭଉଣୀ ଗୋ, ମାନ୍ୟରେ ଭାଇ ଭଉଣୀ। ସେହି ରାଧା କୃଷ୍ଣ ବେନି ମାନ୍ୟରେ ଭାଇ ଭଉଣୀ ଗୋ, ମାନ୍ୟରେ ଭାଇ ଭଉଣୀ। ହେଲେ ମାମୁ ଗୋ, ଇଟା ଗଣେଶ ବିଭୂତିରେ ପ୍ରମାଣ ଅଛି, ଜାନିଛ ଲୋ ବନି? ଆର୍ ଗଣେଶ ବିଭୂତି, ଆର୍ ଦେଖ ଶ୍ରୀପତି, ଆର୍ ଇଟା ପଦ ଯୋଡ଼ି ଲେଖେ ବିପିନ ଜାଲ, ଇଟା ପଦ ଯୋଡ଼ି ଲେଖେ ବିପିନ ଜାଲ, ନନ୍ଦସୁତ ନଟ ନାଗର ଗୋ ଶ୍ୟାମ ବନ୍ଧୁ ମୁରଲୀଧର। ଆର୍ ତମେ ଶୁଣିଛ, ଶୁଣିଛ ମୁରଲୀଧର, ନନ୍ଦସୁତ ନଟ ନାଗର ଗୋ ଶ୍ୟାମ ବନ୍ଧୁ ଶ୍ୟାମ ସୁନ୍ଦର। ଆର୍ ସମସ୍ତ ଉତ୍ତର ଶୁଣିନ ରାଧିକା। ଆର୍ ମୌନ ହୋଇ ରହିଲେ। କବାଟ ଭାଙ୍ଗିନ ପଶିଲେ ଶ୍ରୀକୃଷ୍ଣ, ଆହେ ରାଧିକା କୂଳେ ବସିଲେ। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଏ ଦେଖ ପ୍ରଭାତ ସମୟ କି ମନୋହର ରେ।